ଅଲେଖ ପ୍ରଭୁ। ହାଏ ଫ୍ରେଣ୍ଡସ୍, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ହେପି ମକର ସଂକ୍ରାନ୍ତି। ଆଜ୍ ସୋମବାର, ଟାଇମ୍ 12:30 ବାଜଲାନ। ଆଜି ମକର ସଂକ୍ରାନ୍ତି, ସମସ୍ତଙ୍କୁ ଅନେକ ଅନେକ ଶୁଭେଚ୍ଛା, ଶୁଭକାମନା, ହାର୍ଦ୍ଦିକ ଅଭିନନ୍ଦନ। ଆଉ କାର୍ତ୍ତିକ ପୂର୍ଣ୍ଣିମା ଯେନ୍ତା ପାନି ବୁଡ଼୍ କୁକୁରା ରକ୍ଷା ଦି ଯାଏସନ୍, ମକର ସଂକ୍ରାନ୍ତି ବି ହେନ୍ତା କରି ମାନସନ୍। ଆମର୍ ଗାଁ ତି ତ ହେନ୍ତା କରି କାର୍ତ୍ତିକ ପୂର୍ଣ୍ଣିମା ପୁରାଣ୍ ଯେନ୍ତା କରି ବସା ହେସି, ମକର ସଂକ୍ରାନ୍ତି ବି ହେନ୍ତା କରି ପୁରାଣ୍ ବସିକରି ଅନ୍ଧାରରୁ ପାନି ବନ୍ଧକେ ଗାଧି ଯାଉଁ। ଆଉ ଏବେ କାଣା ସମସ୍ତେ ଧର୍ମ ମାନେ କିଏ ମହିମା ଧର୍ମ ନେଲା, କିଏ କାଏଁ ଧର୍ମ, ସେଥିର୍ ଲାଗି। ଆଏଜ୍ ତ ମୁଇଁ ସକାଲରୁ ଗଧା ବୁଢ଼ା କଲି, ଆଉ ଆମେ ବାହାରିଲୁ ମନ୍ଦିର୍। ତ ମିଷ୍ଟର ଭଲ୍ ନି ଲାଗୁଥାଇ ବୋଲି ଶୁଇଥିଲେ, ସେଥିର୍ ଲାଗି ଡେରି ହେଲାକେ ଉଠଲେ। ତ ଟାଇମ୍ 12:30 ବାଜଲାନ, ଆଉ ଆମେ ମନ୍ଦିର୍ ଯାଉଛୁଁ। ଲୋକମାନେ ଯାଇ ଯାଇ କରି ଫିରଲେନ, ଆଉ ବି ଯାଉଛନ୍। ହେଲେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ମୋର୍ ଭିଡ଼ିଓକେ ଦେଖବେ। ଆମେ ପହଞ୍ଚିଲୁ ମନ୍ଦିର୍, କଣ୍ଟାବାଞ୍ଜି ଜଗନ୍ନାଥ ମନ୍ଦିର୍ ଆସିଛୁଁ। ଆଉ ତ ଡେରି ହେଲାକେ ଆମେ ଆସ୍ଲୁ, ଆଉ ବାବାର୍ ନିକେ ଯିମି ବୋଲି ଭାବିଥିଲି ମହିମା ମଠକେ, ହେଲେ ନାଇଁ ଯାଇପାରି। ଆଉ କାର୍ତ୍ତିକ ପୂର୍ଣ୍ଣିମା ଯେନ୍ତା କରି ମାନସନ୍ ସେ ଦିନ୍କେ, ମକର ସଂକ୍ରାନ୍ତି ଦିନ୍ ବି ହେନ୍ତା କରି ମାନସନ୍। ଆଉ ଯେନ୍ମାନେ ପୁରାଣ୍ ବସାସନ୍, ଆଉ ଯେନ୍ମାନେ ନି ବସାଲେ ମନ୍ଦିର୍ ତ ଯିବାର୍ ଜରୁରୀ ହେ ଏନ୍ତା ଦିନେ। ଆଉ ମକର ସଂକ୍ରାନ୍ତି ଶ୍ରେଷ୍ଠ ସଂକ୍ରାନ୍ତି। ଆଉ ସବୁ ମାସେ ତ ସଂକ୍ରାନ୍ତି ହେସି, ହେଲେ ଇ ସଂକ୍ରାନ୍ତିକେ ବେଶୀ ଲୋକ୍ ପାଲନ୍ କରସନ୍। ଟାଇମ୍ ବେଶୀ ହେଇଥିଲାନ, ସେଥିର୍ ଲାଗି ଜଗନ୍ନାଥ ପ୍ରଭୁକେ ଭୋଗ୍ ଦେଇଥିଲେ, ସେଥିର୍ ଲାଗି ଏନ୍ତା ପର୍ଦା ଟାଣି ଦେଇଥିଲେ। ଆଉ ଆମେ ମୂର୍ତ୍ତି ଦେଖି ବି ନାଇଁ। ଆସିଛୁଁ ତ ଜୁହାର୍ ମୁଡ଼ିଆ କରବାର୍ ଜରୁରୀ। ହେନ୍ତା ବି ଆର୍ ଲୋକମାନେ ବି ଆସୁଥିଲେ। ମନ୍ଦିର ବନୁଛେ। ଇନେ ମନ୍ଦିର୍ ଭିତରେ ଭୋଗ୍ ଦଉଥିଲେ, ତ ଆମେ ସବୁଆଡ଼େ ବୁଲି ବୁଲା ପୂଜା ପୂଜି କରି ବାହାରିନୁ ଘର୍। ଜଗନ୍ନାଥ ମନ୍ଦିର୍ ପାଖେ ଆଉ ଗୁଟେ ମନ୍ଦିର୍ ଅଛେ, ଗାୟତ୍ରୀ ମନ୍ଦିର୍, ତ ଆମେ ସେନିକେ ଆସ୍ଲୁ। ଆଉ ଏନ୍ତା ଦିନେ ଧନ୍ ଥିଲା ଲୋକ୍ କେତେ ପୁଣ୍ୟ କରୁଛନ୍, ଭାତ୍ ରାନ୍ଧି ରାନ୍ଧି ଆର୍ କେତେ ବି ଦାନ୍ ପୁଣ୍ୟ ଦଉଛନ୍। ହେଲେ ଆମେ ତ ଗୁଟେ ଗରିବ୍ ଲୋକ୍, ଆଉ କିଛି ଦି ପାରମୁ କେଁ? ଆମେ ପ୍ରଭୁକେ ଦର୍ଶନ୍ ଗୁଟେ ଦି କରି ବି ମୁକ୍ତି ଦିଅ ବଲବାର୍ଟା କି ପାଏନ୍ ବୁଡ଼େଇ ଦି କରି। ତ ଇଟା ହେଲା କଣ୍ଟାବାଞ୍ଜି ଗାୟତ୍ରୀ ମନ୍ଦିର୍। ତ ଇନେ ବି ଏନ୍ତା ଜୁହାର୍ ମୁଡ଼ିଆ କରି ଯିବାର୍ଟା। ତ ଯାହାର୍ ଯେତ୍ କରିକେ ସେତ୍ କରି, ତ ମହାଜନ୍ ଲୋକ୍ ମହାଜନ୍ ହିସାବ୍, ଗରିବ୍ ଲୋକ୍ ଗରିବ୍ ହିସାବ୍। ଆଉ କିଏ ଦାନ୍ ଦି କରି ମୁକ୍ତି, ଆମେ ଦର୍ଶନ୍ ଗୁଟେ ଦି କରି। ଆମେ ଆସ୍ନୁ ଘର୍, ତ ଗରିବ୍ ଲୋକ୍ ଜୁହାର୍ ମୁଡ଼ିଆ ପ୍ରଭୁକେ ଦର୍ଶନ୍ ଗୁଟେ ଦି, ପାଏନ୍ ବୁଡ଼େଇ ଦି କରି ବି ମୁକ୍ତି ଦିଅ ବଲବାର୍ଟା। ତ ଆଜିର୍ ମୋର୍ ଭିଡ଼ିଓ ଦେଖବେ, ଆଉ କାର୍ତ୍ତିକ ପୂର୍ଣ୍ଣିମା ଯେନ୍ତା କରି ମାନସନ୍, ମକର ସଂକ୍ରାନ୍ତି ବି ହେନ୍ତା କରି ଆମର୍ କାଷ୍ଟ୍‌ର ଲୋକ୍ ଆମର୍ ଗାଁ ତି ମାନସନ୍, ଅନ୍ୟ କାଷ୍ଟ୍‌ର ଲୋକ୍ ତ ନାଇଁ। ତ ଆମର୍ ଇ ଜାଗା ବଗିଚା ଯେନ୍ତା ହେଇଛେ। ମନ୍ଦିର୍‌ରୁ ଫିର୍ଲାକେ ମିଷ୍ଟର ବଜାର୍ ଯାଇଥିଲେ, ତୁନ୍ ଶାଗ୍ ଆନିଛନ୍, ରଖାରୁଖି କର୍ମି। ଆଉ ଆମର୍ ଖା ପିଆ ବି ସର୍ଲାନ। ଆଏଜ୍ ଦାଏଲ୍ ଆଉ ସୋୟାବିନ୍ ବଡ଼ି ଭଜା କରିଥିଲି। ତ ଖା ପିଆ କରି ସାରି କରି ଖୁରି ଗିନା ମଜା ଘସା କରି ରଖିଦେଲି। ଆଜିର୍ ମୋର୍ ଭିଡ଼ିଓକେ ଦେଖବେ, ସପୋର୍ଟ କରବେ। ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ, ସପୋର୍ଟ କରବେ। ଭିଡିଓକେ ଏଣ୍ଡ କରୁଛେଁ। ନମସ୍କାର।